ତ ହେଲୋ ଫ୍ରେଣ୍ଡ, କେନ୍ତା ଅଛେ? ଭଲ୍ ଥିବ ଆର୍ ମୁଇଁ ବହୁତ ଭଲ୍ ଅଛେ। ଫିର୍ସେ ଦେଖାମି, ଲାଇଭ୍‌ରେ କେବେ ନାଇଁ ଦେଖିଥିବେ। ଆଉ ଆମର୍ ଗାଁର ପାହାଡ଼ ଲାଇଭ୍‌ରେ କେବେ ନାଇଁ ଦେଖିବେ, ଏନ୍ତା ନଜର ଦିଶସି, ଉପରୁ ଏନ୍ତା ଦିଶସି, ଏନ୍ତା ଲୁକ୍ ଦିଶସି, ଏଟା କହି ନାଇଁ ହୁଏ। ତୁମକୁ ଦେଖାଇ କରି ବତାମି, ହେଲା। ତୁମକୁ ଦେଖାମି ଆଗକେ କେନ୍ତା ଅଛେ, କମେଣ୍ଟରେ କହେବ। ଉପରେ ଯିମା, ବହୁତ ମଜା ଲାଗ୍ବା ଉପରେ। ଉପରୁ ଆମର୍ ଗାଁ ଲୁକ୍ ଦେଖମା କେନ୍ତା କାଏଁ ନା। ଓ ଭାଇ, ମାର ମୁଝେ। ତ ବର୍ତ୍ତମାନ ବହୁତ ଉପରକେ ଆସିଗଲିନ ମୁଇଁ। ଦେଖ, ଆମର୍ ଗାଁ ଦିଶୁଛେ ଇଆଡ଼ୁ ସବୁଆଡ଼ୁ। ତ ଉପରକେ ଯାଉ। ଆଉ ଉପରକେ ଯିମା, ଉପରକେ ଯିମା। ତ ଏକଲା ଯାଉଛେଁ, ଦେଖୁନ୍, କେହି ମୋର୍ ସାଙ୍ଗେ ନାଇଁନ। ଦେଖୁନ୍, ପଛ ଆଡ଼େ ଦେଖୁନ୍, କେନ୍ତା ଲାଗୁଛେ ଏରିଆ, କେନ୍ତା ଲାଗୁଛେ ପଛ ଆଡ଼େ ଦେଖୁନ୍ ସବୁ। ତ ମୁଇଁ ଆଇଲିଛେଁ, ତଲୁ ଆଇଲିନ, ତଲୁ ଉପରେ ଆଇଲି ଦୂର। ଆଉ କେରି ଯିମା ଉପରେ, କେନ୍ତା କାଣା ଥିବା। 5 ବରଷ ପରେ ଇଟା ଆଇଛେଁ ମୁଇଁ। ଠିକ୍ ଅଛେ, ତ ବହୁତ ପଥର ପୁଥର ଅଛି। ଉପରେ ଆଇଛେଁ ମୁଇଁ। ଦେଖୁନ୍, ଆମର୍ ଗାଁର ସବୁ ଚାରି ତରଫ ଦେଖୁନ୍, ଚାରି ଛକା ଦେଖୁନ୍, ବନ୍ଦ। ଇଆଡ଼େ ବି ଇଟା, ଇଆଡ଼େ। ଆର୍ ମୁଇଁ ଇଟା ଆଇଛେଁ ଉପର। ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍ କରିଦେବେ, ସେୟାର କରିଦେବେ, ଠିକ୍ ଅଛେ। ତ ଭିଡ଼ିଓକେ ଏଣ୍ଡ କରୁଁ ଆଜ୍, ଠିକ୍ ଅଛେ।